ଭାଇମାନେ, ଇଟା ଆମେ ଗାଧେଇ ଯାଉଛୁଁ, ଆଦେ ଆମର୍ ରିକୁ ଭାଇଟେ ଅଛନ୍। ଦେଖୁନ୍, ଇଟା ବନକେ ଯାଉଛୁଁ। ସାଦେ ଆମର୍ ବିଜୁ ଭାଇଟେ ପଲଉଛନ୍। ଆରେ ଖରା ନେ ଏତେ ଖରା ହଉଛେ ନି କେ ପୁରା। ବହୁତ ମଜା ଲାଗୁଛେ, ଯାଉଛୁଁ। ସବେ ଧୋବ୍ ସାର୍ଟ ପିନ୍ଧିଛନ୍, ହେଲେ ମୁଇଁ ନିଲି ସାର୍ଟଟେ ପିନ୍ଧିଛେଁ। ପଲଉଛନ୍ ଆଗକେ, ଆମକୁ ଛାନି କରି ଆମେ ଚାଲତେ ଯାଉଛୁଁ। ପୁରା ଗରମ ଗରମ ନେ ଇହାଦେ ଗାଧି ହେଇଛୁଁ, ହେତର୍ ଲାଗି ପୁରା ଥଣ୍ଡା ପାଏନ୍ ଲାଗ୍ବା ବୋଲି କରି। ଦେଖୁଁ କେନ୍ତା ଲାଗୁଛେ, ବନ୍ହେ କେନ୍ତା ଲାଗ୍ବା ଗାଧଲେ। ଶିବ ମନ୍ଦିର୍ ତେ ଯେନ୍ତା ଦିଶୁଛେ, ଦେଖୁନ୍, ଆରେ ବିଜୁ ପଲେଇ ଯାଉଛନ୍। ଯାଉଛେ ଆମର୍ ନୂଆପାଲିର୍ ଶିବ ମନ୍ଦିର୍, ଦେଖୁନ୍ କେନ୍ତା ହେଇଛେ। ଇନ ଏଟା ଶିବରାତ୍ରି ହେସି। ଏଇଟା ସେ ଆମର୍ ରନ୍ଧା କ୍ୱାର୍ଟର ମାନେ ମହାପ୍ରଭୁ। ନୂଆପାଲିର୍ ବନ୍ଧ, ଦେଖୁନ୍ କେନ୍ତା ଲୋକେସନ୍ ହେଇଛେ ପୁରା। ଏଟା ବନ୍ଧକେ ଏଲୁନ, ଏଇଟା ପାଖକେ ହେଲାନ ବନ୍ଧ। ଏଇଟା ଗୁଟେ ହଉଛେ ବଡ଼ ବନ୍ଧ। ଲୋକେସନ୍ ଦେଖୁନ୍ କେନ୍ତା ହେଇଛେ। ଏଇଟା ପାଖ, ଆମର ହେନ ଆମର ଘାଟ ଅଛେ। ହାଏ, ଆମର ଏଠକୁ ପଲେଇଛନ୍ ନଦୀ ନଦୀ। ହାଏ, ରିକୁ ଭାଇ ଇହାଦେ ଫିକେଇ ଦେଲେନ। ତାକର୍ ପ୍ୟାଣ୍ଟ ପୁରା ଖୁଲି ଗଲା। ଆରେ ଆମର ରିକୁ ଭାଇ ଗାଧି ସାରିଲେନ ବୁଡ଼େ। ଆରେ ମୋର୍ ସାଙ୍ଗ ଗୁଟେ ନିକେ ପ୍ୟାଣ୍ଟ ସାର୍ଟ କାଚୁଛନ୍। ଆଉ ଆମର ବିଜୁ ଭାଇ ବସିଛନ୍। କଟ୍ ଖାଲି କେନ୍ତା କାଟିଛନ୍। ଏ ବୁଆ, ପୁରା ଧୁମଧାମ ସେ ପୁରା। କୁକୁରା କଟ୍ ହେନା ପୁରା ଦିଶୁଛେ। ତ ଆମେ ଇହାଦେ ଗାଧି ଦେଖୁନ୍ କାଣା ହଉଛେ। ସାଲିନ ବୁଡ଼ିଏ, ସାଗୁନି ମାଖବା ତାହେଲେ ମାଖିମା। ଆରେ ଆମର ଭାଇଟେ। ଆରେ ବିଜୁ ଭାଇ ବି ସାଗୁନ୍ ମାଖି ସାରିଲେନ। ଆରେ ଆମର ରିକୁ ଭାଇ ସାଗୁନ୍ ମାଖୁଛନ୍। କରି ଯାଉଛୁଁ ଫାଇନାଲି। ଆରେ ଆମର ରିକୁ ଭାଇ ମୁଡ୍ ଇଆଡ଼୍ ସିଆଡ଼୍ କରୁଛନ୍। ଘରକେ। ଆରେ ଆମର ରିକୁ କେତନି କେତେ ଖରା କରୁଛେ ବୋ ଭାଇ। ହଁ, ଆଜି ନହେଲା ପରେ ଯୋଉ ମଜା ଲାଗଲା। ଆଜି ବହୁତ ମଜା ଲାଗଲା। ଭିଡିଓକେ ହେନ୍ତା ପୁରା ବନେଇ ରହିଥାଅ। ଆମର ଘର ଯାଉଛୁଁ, ହେନ ହିଁ ଆମର ଲାଷ୍ଟ ହେବା। ତ ଲାଷ୍ଟ ଦେଖ, ଯଦି ନୂଆ ବେଲେ ଆମର ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରୁନ୍ ଜଲ୍ଦି ସେ, ଆଉ ଭିଡିଓକେ ଲାଇକ୍ କରବ, ଯଦି ନୂଆ ନୂଆ ଭିଡିଓ ମାନେ ଜଲ୍ଦି ଆସବା। ଦେଖ, ତୁମର କାନ ଏଡ଼େ ଏଡ଼େ ଗଛ୍ ଅଛେ, ଦେଖ, ଆମର ଏନ ପୁରା କେଡ଼େ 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 ଗଛ୍ ମାନେ ଅଛେ। ବିଜୁ ତ ପୁରା ଦେଖି ନି ପାରବାର୍, ଯେତେ ଖରା କରୁଛେ ଯେ। ଆର୍ ଆମର ରିକୁକେ ପୁରା ଝାଡ଼ା ଲାଗଲାନ, କେନ୍ତା କରବେ କେଜାନେ, ଲାଟ୍ରିନ୍ ଯିବେ କି ବାହାରକେ ଯିବେ ଯେ। ଜଲ୍ଦି ଗଲେ କି ଭାଇନା। ନହେଲେ ପେଟି ଛେଡ଼ି ଛୁରା ଦେଇ ପାରନ୍ ଭେଲ୍। ରିକୁ ଭାଇ ତା ଲାଟ୍ରିନ୍ ଯାଉଛନ୍। ଦେଖୁନ୍ ତାକର୍ ଲାଟ୍ରିନ୍। ଝାଡ଼ା ଲାଗଲାନ, ଯିବେ ହିଁ ଯିବେ।